ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ଆଜି ହଉଛେ ନୂଆଖାଇ, ସବକେ ମୋର୍ ନୂଆଖାଇ ଜୁହାର। ଆର୍ ଆପଣମାନେ କେନ୍ତା ଅଛ? ମୁଇଁ ବି ବେଶୀ ଭଲରେ ଅଛେଁ। ଆର୍ ଆଜି କେନ୍ତା ନୂଆ ଖାଏମା କାଣା, ଚାଲୁନ୍ ତମକେ ସବକେ ଦେଖଉଛେଁ। ପହଲା ତ ମୋର୍ ଦାଦା ପୂଜା କରିଦେସନ୍ ତେଲ୍, ଆର୍ ଯେତେ ଲୋକ୍ ଥିନୁ ଏତ୍କେ ସବକେ ନୂଆ କୁଣା ଟିକେ ଟିକେ ଦେଇଦେସନ୍ ଇଟା। ନୂଆ ଖାଇ ସାରଲେ ଏତ୍କେ ଯେତେ ବଡ଼ ଲୋକମାନେ ଥିସନ୍ ଯେ ସବକର୍ ସାଙ୍ଗେ ଆମେ ଏତ୍କେ ଜୁହାର ଭେଟ୍ ହେଇ ପକାସୁଁ। ଜୁହାର ଭେଟ୍ ଯେନ୍ତା ସରସି ଏତ୍କେ ଆମେ ଖାନା ପିନା ବି ଷ୍ଟାର୍ଟ କରି ପକାସୁଁ। ଆର୍ ଇଆଡ଼େ ଯେନ୍ତା ଦେଖନି ମୁଇଁ ଯେ ସବୁ ତୁନ୍ ଶାଗ୍ ବି ରେଡି ହେଇ ସାରିଥିଲାନ। ଖାଲି ଖାଏବାର୍ ବାକି ଥିଲା ବେଲେ ଆମେ ଗନୁ ଆରୁ ବସି ପକାନୁ ଖାଏବାର୍ ଲାଗି। ଯେନ୍ତା ଆନୁ ଆର୍ ଖେଇ ବସନୁ ଯେ ସବୁ ଆନଲେ ଆର୍ ଇଟା ଗଦେଇ ଦେଲେନ ଖ ବୋଲିକରି। ଆମେ ଦୁଇ ଲୋକ୍ ଖାଲି ନି ଖାଏବାର୍, ଇନ ଯେତେ ଲୋକ୍ ଥିନୁ ସଭେ ଖାଉଛୁଁ। ଆର୍ ଏନ୍ତା ଗୁଟେରେ ସଭେ ଖାଏଲେ ବହୁତ ମଜା ଲାଗ୍ସି ଆର୍ ଭଲ୍ ବି ଲାଗ୍ସି। ଆମେ ବାହାରେ ଖାଉଥିନୁ ବେଲେ ଭିତରେ ଯେତେ ଲୋକ୍ ଥିଲେ ସଭେ ଏତ୍କେ ଗୁଟେ ଠାନ ବସଲେ ଆର୍ ଇମାନେ ବି ଖାଉଛନ୍। ଆରୁ ଏନ୍ତା ତିହାର୍ ବାହାରର ଭାତ୍ ତୁନ୍ ବି ବେଶୀ ଭଲ୍ ଲାଗ୍ସି ଖାଏବାର୍ ଲାଗି। ଫୁଲ୍ ଭିଡିଓ ଦେଖବାର୍ ଲାଗି ଲାଇକ୍, ସବସ୍କ୍ରାଇବ୍, ଫଲୋ ମତେ କରି ପକେଇଥ। ନୂଆଖାଇ ଜୁହାର।